ଗୁଟେ ପ୍ରୋବ୍ଲେମ୍ ବାହାରଲା ଆଜକା ଆମର୍ ଇଟା ଯେନ୍ ଅଛେ କ୍ଲଚ୍‌ର ତାର୍ ଇଟା ଛିଡ଼ି ଯାଇଛେ, ପୁରା ଛିଡ଼ି ଯାଇଛେ। କିଛି ନିନ ଇଟା ଦେଖ, ଭିତରର୍ ଲକ୍ ବି ଛିଡ଼ି ଯାଇଛେ। ଆଉ ପହେଲା ତ ଛିଡ଼ିଥିଲା ଇଟା, ଇଟା ଛିଡ଼ଲା ବେଲେ ଆମେ ଇଟାକେ ରିପ୍ଲେସ୍ କଲୁ। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଆଜିର ଭ୍ଲଗ୍‌ରେ ମୁଇଁ ବାହାରି ଯାଇଛେଁ ଗେଞ୍ଜି ଗୁଟେ ମାରିକରି ପୁରା ଧାନ ବିହିଡ଼ି। ତ ଦେଖୁଛ, ଇଟା ପଛାଡ଼େ ଆମର୍ ଚକା ଆଉ ଛୋଟୁ ବି ଅଛେ। ତ ଆମେ ଇଟା ଯୋଉ ଖେତ୍‌କେ ଆମର୍ ଗାଡ଼ିଟା ଅଛେ, ଖେତେ ପୁରା ଖେତେ ଆନିକରି ଆମେ ବିହିଡ଼ି ନେମା ଧାନ ପୁରା ଭୋକ ଭୋକ। ତ ଚାଲ ଆଗଡ଼ା ମୁଇଁ ଦେଖାତ ଦେଖାତ ଯାଉଛେଁ, ଆମର୍ ଖେତ୍ ବି ଦେଖେଇଦେମି ପୁରା। ତ ଚାଲ ଆମେ ଫେର୍ ଆଗଡ଼ା ଦେଖା ହେମା। ତ ଇଟା ଇ ଛୋଟୁ ଡ୍ରାଇଭରକେ ଦେଖି ପାରୁଥିବ, କେନ୍ତା କେନ୍ତା କରି ନଉଛେ ଚକାକେ। ପୁରା ଲେତେ ବେଦ ହେଇଗଲାନ, ଏତ୍କି ଦୂର ହେଲାନ ଯେ ଆମର୍ ଗାଁର ଛକ୍ ଯାକ୍। ତ ସାଇକେଲକେ ମୁଇଁ ଢୁଲେଇ ରାଖସି ଗାଇସ୍। ଚલો ଆଗଡ଼ା ମୁଇଁ ଫେର୍ ଦେଖଉଛେଁ। ଇଟା ଆମେ ନଉଛୁ ୱିଡର ଚକା, ଇହାଦେ ଲଗେଇଦେମୁ ଇଥି ଚକାକେ, ଆନି ପକାମା ଗାଡ଼ିକେ, ବିହିଡ଼ି ଦେମା ସଲୋ ସଲୋ, ପଲେଇ ଆଏମା ପଲୋ ପଲୋ। ତ ଭାଇମାନେ, ଦେଖି ପାରୁଥିବ, ଇଟା ଆମର୍ ଖେତ୍। ତ ଆମେ ପହଞ୍ଚି ଗଲୁ, ଇଟାକେ ଧରିକରି ପୁରା ଯେନ୍ ଓଜନ ଲାଗୁଛେ ଏନି କହନ। ଆଉ ଇଟା ୱିଡର ରହେଲା ଆମର୍, ଛୋଟୁ ତେଲ ଭରୁଛେ, ଏଥି ଡିଜେଲ ଭରୁଛେ। ତ ଡିଜେଲ ଡୁଇଲା ଭରିକରି ଆମେ ସିଧା ପଲେଇ ଯିମା ଆମର୍ ଧାନ ବିହିଡ଼ା ଡୁଲି ନିକେ, ଯେନ୍ଟା ଡେଷ୍ଟିନେସନ୍ ଆମର୍। ତ ଭାଇମାନେ, ଏଇ ତିନିଟାକେ ବିହିଡ଼ବାର ଅଛେ। ଦେଖ, ଏଇ ଯେନ୍ ତିନିଟା ଦିଶଛେ ପୁରା ଆଖି ପାଖି। ଆଉ ଏ ବାବୁ ଚଲାବା ଗାଡ଼ି ଇହାଦେ, ଇ ବାବୁ ମାରୁଛ ଷ୍ଟାର୍ଟ। ହଁ, ତ ଦେଖମା କେନ୍ତା ଚଲଉଛେ ଗାଡ଼ିକେ ଦେଖମା। तो चलिए देखते हैं इसका गाड़ी चला कैसा है। ତ ଭାଇମାନେ, ପୁରା ଅଥା ବିଥା ହେଇକରି ବସିଛେଁ, ପୁରା ଗୋଡ଼ ଦୁଖେଇ ଯାଉଛେ, କାଦୁଅ ତ ପୁରା ମେଟ୍ ଜାକି ହଉଛେ ଏନି, କାଁ କରବ? ତ ଏଇଟା ବସିଛେଁ ମୁଇଁ, ଆଉ ଗୁଟେ ଡୁଲି ଅଛେ ନ ବିହିଡ଼ବାର୍‌କେ, ତାପରେ ସରଲା, ଖତମ୍, ଖଲାସ ହେ। ଦେଖେଇ ଦଉଛେଁ ରହ, ମୋର୍ ଭାଇ ଜୁଟୁଛେ ଇହାଦେ। ତ ଗାଇସ୍, ଆମର୍ ଧାନ ବିହିଡ଼ା ସରିଗଲା। ଛୋଟୁକେ ବି ଦେଖ କାଣା କରୁଛେ ଇଟା। କାଣା କରୁଛୁ ରେ? ଲଟା ଅଲଗାଉଛେ। ହେ ଲଟା ଅଲଗା ନି ଲାଗେନ, ଥେ ଥା। ଆଉ ଗାଡ଼ିର ଯୁଡ଼େ ପ୍ରୋବ୍ଲେମ୍ ବାହାରଲା ଆଜକା। ଆମର୍ ଇଟା ଯେନ୍ ଅଛେ କ୍ଲଚ୍‌ର ତାର୍ ଇଟା ଛିଡ଼ି ଯାଇଛେ, ପୁରା ଛିଡ଼ି ଯାଇଛେ। କିଛି ନିନ ଇଟା ଦେଖ, ଭିତରର୍ ଲକ୍ ବି ଛିଡ଼ି ଯାଇଛେ। ଆଉ ପହେଲା ତ ଛିଡ଼ିଥିଲା ଇଟା, ଇଟା ଛିଡ଼ଲା ବେଲେ ଆମେ ଇଟାକେ ରିପ୍ଲେସ୍ କଲୁ। ଇଞ୍ଜିନିୟରିଂ ଦିମାଗ ଟିକେ ମୁଇଁ ଲଗେଇ କରି ଟ୍ରାକ୍ଟରର ଇଟାକେ ଲଗା ହେଇଛେ। ଇଟା ଯେନ୍ ଆମର୍ ସେ ବାଲଚପନା ମାତାରଟା ମିଲସି ଯେ ଟ୍ରାକ୍ଟରରେ ସେ କ୍ଲିପ୍ ମାନକେ ଯେନ୍ ଲଗାସି, ହେଟାକେ ଲଗେଇ ଦେଇଛେଁ। ଆଉ ଗୁଟେ ଯୁଗାଡ଼ ହେଇଗଲା କି ଆଉ ଗୁଟେ ଯୁଗାଡ଼ ଛିଡ଼େଇ ଦେଲା ଆମର୍ ଛୋଟୁ। ତ ଚାଲ ଯିମା ଆମେ ଏଥର ଘରକେ। ତ ଭାଇମାନେ, ଆଜିର ଭ୍ଲଗ୍‌ଟା ଏତ୍କି ଥିଲାନ। ତ ଚଲ, ଆଉ ଗୁଟେ ଭଲ୍ ଭ୍ଲଗ୍‌ଥି ଭେଟ୍ ପଡ଼ମା। ଟିକେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କର, ସପୋର୍ଟ କର ଟିକେ, ମତେ ବି ଟିକେ ଭଲ୍ ଲାଗ୍ବା ଆଉ ଭିଡ଼ିଓ ବନାବାର୍‌କେ ମନ୍ ଲାଗ୍ବା। ତ ଚାଲ, ଆମେ ଭେଟ୍ ପଡ଼ମା ଫେର୍ ଗୁଟେ ଭଲ୍ କଣ୍ଟେଣ୍ଟଥି। ଟାଟା ଗାଇସ୍।